ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ମୁଇଁ ଲକ୍ଷ୍ମୀ ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି ସ୍ୱାଗତ କରୁଛେଁ। ଆଉ ଏଖେନ୍ ମୁଇଁ ସକାଲେ ବସିଛେଁ ଆଉ ପରିବା ପତର୍ ଟିକେ କାଟୁଛେଁ। ଆଉ ଇଆଡ଼େ ଖରା କେନ୍ତା ହେଇଛେ ଦେଖି ପାରୁଥିବେ। ଆଉ ମୁଇଁ ଇଆଡ଼େ କାଠ୍ ଚୁଲ୍ହି ନେ ବନଉଛେଁ ସାଙ୍ଗମାନେ। ଦିହେଁ ଜଲା ହୁଏ, କାଏଁଥିଲେ ଜଲାବି। ଇଆଡ଼େ ଆଲୁ ଭଜା ହେବା ଯେ ଆଲୁ ଭଜା ଲାଗି ମୁଇଁ ଟିକେ ଆଲୁ କାଟୁଥିଲି ସାଙ୍ଗମାନେ। ଆଉ ଇଆଡ଼େ ଆମ୍ ଅଛେ, ଆମ୍ର ଟିକେ ଚଟନି ହେବା। ଆଉ ସିଆଡ଼େ ଦେଖା ଯାଉଛନ୍ କି ନି ମୁଇଁ କହି ନି ପାରେ, ସିଆଡ଼େ ମୋର୍ ଶାଶୁ ମା ଆଉ ଆମର୍ ନନୀ ଆମ୍ ବାଛୁଛନ୍। କାଏଁଥିଲେ କି ଏନ୍ତା ଆମ୍ ଆମର୍ ଘରେ ଶୁଖା ହଉଛେ। ଆଉ ଇଆଡ଼େ ଏଟା ଖଟ୍ଟା, ମାନେ କାଣା କହେବି, ଆମୁଲ୍ ବନା ହେବା ଇଟା। ତ ଚଲୋ, ମୋର୍ ଭିଡିଓ ନେ କଣ୍ଟିନ୍ୟୁ ବନି ରହ। ମୁଇଁ ପରିବା ପତର୍ ଫାର୍ଷ୍ଟ କାଟିଦେସି ଆଉ ଆପଣମାନଙ୍କର ସାଙ୍ଗେ ଦେଖା ହଉଛେ। ଇଆଡ଼େ ମୋର୍ ରନ୍ଧା ବଢ଼ା ଆରମ୍ଭ ହେଇଯାଇଛେ ଆଉ ମୁଇଁ ଚୁଲି ଥି ଭଜା କରୁଛେଁ ଆଉ ଇଆଡ଼େ ପଣସ୍ ବି ସିଝେଇକିରି ରଖିଛେଁ। ଫାର୍ଷ୍ଟ ଆଲୁ ଭଜା ହେବା, ତାର୍ ପରେ ପଣସ୍ ତରକାରୀ ହେବା। ଆଉ ସବୁ କିଛି ଆମେ ବାହାରେ ଇଆଡ଼େ ସିଆଡ଼େ ପକେଇକିରି ରଖିଛୁଁ, କାଏଁଥିଲେ କି ଆମର୍ ଟିକେ ଗ୍ୟାସ୍ର ଅସୁବିଧା ଅଛେ ଆଉ ଆମେ ପୁରା ଫ୍ୟାମିଲି ସବୁ ଏକା ସାଙ୍ଗେ ଅଛୁଁ ବେଲେ ବେଶୀ ରନ୍ଧା ବଢ଼ା ହଉଛେ। ହେଥିର୍ ଲାଗି ଆମର୍ ଏଖେନ୍ କାଠ୍ ଚୁଲି ନେ କିଛି ଦିନ୍ ରନ୍ଧା ବଢ଼ା ଚାଲିଛେ। ତାର୍ ପରେ ଇଆଡ଼େ ଆମର୍ ନନୀ ଦେଖି ପାରୁଥିବ, ଖେଲୁଛେ ତାର୍ କାକା ସାଙ୍ଗେ ଆସିକିରି। ଆଉ ସେ ତାର୍ ଚିତ୍ର କରୁଛେ। ସେ କିନି ବହୁତ ଖୁସ୍ ଥିସି, ଏନି ଟାଇମ୍ ହ୍ୟାପି ଥିସି। ଆଉର୍ ଇଆଡ଼େ ମୁଇଁ ହ୍ୟାଲୋ କହିଦେ କହିଲି ବେଲେ ସେ ହ୍ୟାଲୋ କହୁଛେ। ଆଉ ତାର୍ କାକାକେ କହୁଛେ କି ଇନେ ମୋର୍ ଡ୍ରଇଂ ହେବା, ହାତ୍ ବନାବି ବୋଲିକିରି ସେ ଲାଗି ପଡ଼ିଛେ। ଆଉ ସାଙ୍ଗେ ସାଙ୍ଗେ ବହୁତ ସୁନ୍ଦର ସୁନ୍ଦର ଗୀତ ବି ବୋଲସି। ଆଉ ଆମେ ତାର୍ ଚେହେରା ଦେଖିକିରି ଆମର୍ ଦିନଟା ବହୁତ ହି ଭଲ୍ ଆଉ ଖୁସି ଥି କଟ୍ସି। Eating sugar, telling lies. Ha ha ha. Yes, पापा, बोलो। पीछे नहीं, आगे आओ, आगे। ତାର୍ ପରେ ଇଆଡ଼େ ମୋର୍ ନନ୍ଦ ତାକେ ଖେଲଉଥିଲେ ଆଉ ସେ ଗାଡ଼ି ଥି ବସିକିରି ମତେ ଠେଲ୍ ଠେଲ୍ କହିକିରି କହୁଥିଲେ। ଆଉ ଇଆଡ଼େ ହଜବେଣ୍ଡ ସାଙ୍ଗେ ସମସ୍ତେ ମିଶିକିରି ବହୁତଟେ ସନ୍ଧ୍ୟା ଆମର୍ ରାତି ସମୟନେ ମସ୍ତି ହେସି, କାଏଁଥିଲେ କି ଆମେ ବହୁତ ଦିନ ପରେ ଏକାଠାନେ ଭେଟ୍ ପଡ଼ସୁଁ, ହେଥିର୍ ଲାଗି ଆମର୍ ଦିନଟା ବହୁତ ଭଲ୍ ଯିସି। ଯାଣା ବି ହେଇଥାଉ, ବାକି ଆମେ ହସି ଖୁସିକିରି ଥିଲେ ହିଁ ବେଶୀ ଭଲ୍ ଲାଗେ ବୋଲିକିରି ଇଆଡ଼େ ଆମେ ସବୁ ମିଶିକିରି ମସ୍ତି କରୁଥିଲୁ। ପୁଠି ପୁରା ଧସି ଯିବୁ ଗଦି ଏକାଥରେ। ତାର୍ ପରେ ଅଲଗା ଦିନ ମୁଇଁ ମୋର୍ ମା ଘରକେ ଯିସିଁ ବେଲେ ଇଟା ମୋର୍ ମା ଘରେ ମାଛ ତରକାରୀ ହେସି, ଯେନ୍ଟା କି ମୋର୍ ମା ମାଛ ବନଉଥିଲେ ଆଉ ମତେ ମଝି ମଝି ଥି ଟିକେ ଘାଣ୍ଟି ଦେ କହୁଥିଲେ, ହେଲେ ମୁଇଁ ଇଟା ମଝି ମଝି ଥି ଘାଣ୍ଟି ଦଉଥିଲି ଆଉ ତାଙ୍କର୍ ସାଙ୍ଗେ ବକର୍ ବକର୍ ବି କରୁଥିଲି। ଆଉ ମା ଘର୍ ଗଲେ ତ ସବକେ ବହୁତ ଭଲ୍ ଲାଗ୍ସି, ଯେନ୍ତା କରି ହେଲେ ବି। ତ ଇଆଡ଼େ ଆମର୍ ରନ୍ଧା ବଢ଼ା ସରିଯିସି ଫଟାଫଟ୍। ଆଉ ମତେ ବେଶୀ ମାଛ ଭଲ୍ ଲାଗ୍ସି, ହେଥିର୍ ଲାଗି ଆମର୍ ଘରେ ସବୁବେଲେ ମୋର୍ ମା ଘରେ ମାଛ ହିଁ ଅନା ହେସି। ତ ଇଆଡ଼େ ମୋର୍ ମା ମାଛର ବେସର୍ ଝୋଲ୍ କରି ଦଉଥିଲେ, ମୁଇଁ ଏନ୍ତା ହିଁ ଖାଇବି କହିଥିଲି ବେଲେ। ଟମାଟରକୁ ବି ଏକା ସାଙ୍ଗେ ଡାଲି। ଜିରା ଦେଇଥିଲୁ ନା? ଜିରା ଟିକେ ଦେଇଥିଲୁ ହେଲେ ବିଲାତିକୁ ବି ଡାଲି। ସୋରଷ ଦେଇଛନ୍, ପିତା ପିତା ଲାଗୁଛି, ନାଇଁ ଲାଗେ ନା? ଇଆଡ଼େ ମୁଇଁ ରୁମ୍ ଥି ଯିସି ବେଲେ ଇଆଡ଼େ ମୋର୍ ବହେନ୍, ଆମର୍ ଭାଇ, ମୋର୍ ଭାଇ ତଲେ ତାର୍ ଖାଇବାର୍ ଲାଗି ବଢ଼ା ହେଇଥିସି, ବାକି ସେ ଖାଇବାର୍ ଥି ଏତେ ଧ୍ୟାନ୍ ନି ଦିଏ, ତାର୍ ମୋବାଇଲ୍ ଥି। ଆଉ ଇଆଡ଼େ ମୋର୍ ବହେନ୍ ତାର୍ ମୋବାଇଲ୍କେ ଚୁରୁଥିସି। ଆଉ ଯେନ୍ତା ମତେ ଭିଡିଓ ବନାବାର୍ ଦେଖ୍ସି କିନି, ଲଜେଇ ଯିସି ଆଉ ତାର୍ ମୁହଁ କାନ୍ ଖାପି ପକାସି। ଆଉ ଇଆଡ଼େ ମୋର୍ ଭାଇ ତାର୍ ଖାବାର୍ ଲାଗି ମୋର୍ ମା ଖା ଖା କହୁଛନ୍ ବେଲେ ସେ ଖାଇବା କାଣା, ସେ ମୋବାଇଲ୍ ଥି ବିଜି ଅଛେ। ଆଉ ଇଆଡ଼େ ଆମର୍ ତରକାରୀ ବି ହେଇଯିସି। ଆଉ ଆମର୍ ଘର୍ ବେଶୀ ବଡ଼୍ ନିନ ସାଙ୍ଗମାନେ, ଆମର୍ ଘରଟା ପୁର୍ନା ଘର୍ ଏ। ହ୍ୟାଲୋ ସାଙ୍ଗମାନେ, ମୁଇଁ ଲକ୍ଷ୍ମୀ ଆପଣମାନକେ ମୋର୍ ମିନି ବ୍ଲଗ୍ ନେ ସ୍ୱାଗତ କରୁଛେଁ। ଆଉ ମୁଇଁ ଏଖେନ୍ ଅଛେଁ ମୋର୍ ମା ଘରେ। ଆଉ ଏଖେନ୍ ସନ୍ଧ୍ୟା ବେଲ ଟାଇମ୍, ଆଉ ଆମର ଏଡ଼େ ବହୁତଟେ ଖରା ହଉଛେ। ଦେଖିପାରୁଥିବେ, ମୋର୍ ଫେସ୍ ନୁ ଜାନି ପାରୁଥିବେ କି କେତେ ଗରମ ଲାଗୁଛେ, ପୁରା ଝାଲ ନୁ ମୁଇଁ ପୁରା ଭିଜି ଯାଇଛେଁ। ଆଉ ଆଏଜ୍ ଆସିଛେଁ ବେଲେ ମା ଘରେ ବେଲେ ମୋର୍ ତ ବହୁତ ସାରା ଭାଇ ବହେନ୍ ଅଛନ୍। ମୁଇଁ ଆପଣମାନକେ ମୋର୍ ଭାଇ ବହେନ୍ ମାନକର୍ ସାଙ୍ଗେ ଦେଖା କରୁଛେଁ। ତ ଦେଖିପାରୁଥିବେ, ଇଗରା ମୋର୍ ଭାଇ ବହେନ୍ ଅଛନ୍ ଇଆଡ଼େ, ଆଉ ବି ଅଛନ୍ ଭାଇ ବହେନ୍, ବାକି ସେମାନେ ନିନ, ଯେତ୍କି ଅଛନ୍ ସେମାନକର୍ ସାଙ୍ଗେ ଦେଖା କରେଇ ଦଉଛେଁ। ବେଲେ सब कोई हेलो बोल दो। हेलो। अब बोल दो, मेरी दीदी को सपोर्ट कीजिए। मेरी दीदी को सपोर्ट कीजिए। और मेरी दीदी का प्रोफाइल को फॉलो कर दीजिए। और मेरी दीदी का प्रोफाइल को फॉलो कर दीजिए। और लाइक और कमेंट कीजिएगा। लाइक और कमेंट कीजिएगा। ବସ୍। ବେଲେ ସାଙ୍ଗମାନେ, ଭଲ୍ ଲାଗିଲେ ଗୁଟେ ଲାଇକ୍ ଆଉ କମେଣ୍ଟ କରିଦବ। ଆଉ ଯେତେ ବି ମୋର୍ ଭାଇ ବହେନ୍ ମାନେ କେନ୍ତା ଅଛନ୍, ନିହାତି ମତେ କମେଣ୍ଟ ଥି ବତାବ। ଇଆଡ଼େ ମୋର୍ ଇଟା ନିଜର୍ ବହେନ୍ ଆଏ, ଆଉ ଆମର୍ ନିଜର୍ ବହେନ୍ କହିଲେ ଆମେ ଦୁଇ ତିନ୍ ଭାଇ ବହେନ୍ ଅଛୁ, ଯେନ୍ଟା କି ଆମେ ଦୁଇ ବହେନ୍ ଆଉ ସବୁନୁ ବଡ଼୍ ମୁଇଁ ଏ, ତାରନୁ ସାନ୍ ଇ ଏ, ଆଉ ଭାଇ ଗୁଟେ ଅଛେ। ଆଉ ଭାଇ ନିନ, ଭାଇ ତାଙ୍କର୍ ଡ୍ୟୁଟି ଥି ଯାଇଛନ୍। ଯେବେ ଆସବେ ମୁଇଁ ଆପଣମାନକେ ନିହାତି ମୋର୍ ଭିଡ଼ିଓ ଥି ତାହାକେ ଆନବି ଆଉ ଦେଖାବି। ତ ଏଖେନ୍ ଲାଗି ବାଏ ବାଏ, ଦେଖାମା ଆଉ ଗୁଟେ ଭିଡ଼ିଓ ଥି।